ହ୍ୟାଲୋ, ହାଇ, ନମସ୍ତେ, କେମିତି ଅଛନ୍ତି ସମସ୍ତେ? Welcome to our first destination. ତ ଆମେ ବାହାରିଲୁ ଏଟା ଘରୁ। ଆମେ ଫ୍ରେଶ୍ ଫ୍ରୁସା ହେଇକି ହୋଟେଲରେ ଫାଷ୍ଟ ପହଞ୍ଚି ଗଲୁ ଆମେ ନନ୍ଦନକାନନ। ନନ୍ଦନକାନନରେ ଟିକେଟ୍ କାଟଲୁ। ସେନୁ ଆପଣମାନଙ୍କୁ ଗାଇଡ୍ ଲାଗି ବି ପଚରାସନ୍, ଗାଇଡ୍ ନେବାର ଥିଲେ ଗାଇଡ୍ ନେବେ। ସେନୁ ଗାଡ଼ି ମାନେ ବି ଥିସି। ପର୍ ପର୍ସନ୍ 100 ଟଙ୍କା ଆପଣମାନେ ନେଇକି ଯିବେ। ଆମେ ଇନୁ ଦେଖି ଦେଖିଲୁ କେନୁ କେଣା କେନ୍ ଏନିମଲ୍ସ ଅଛନ୍। ଦେନ୍ ଆମେ ଫାଷ୍ଟ ପଲେଇ ଗଲୁ ଫିଶ୍ ସେକ୍ସନ୍ ନିକେ। ସେନୁ ଆମେ ଦେଖିଲୁ ବହୁତ ସାରା fish and crab and prawn. Then ଆମେ ପଲେଇ ଗଲୁ ବିୟର ସେକ୍ସନ୍ ନିକେ। ବିୟର ମାନେ ବି ଦେଖିବେ ଆପଣ, ଦେଶୀ ବିଦେଶୀ ସେନୁ ଲେଖା ହେଇଥିସି, ସେ ହିସାବେ ହିଁ ଆପଣମାନେ ଦେଖିବେ। ଦେନ୍ ପଲେଇ ଗଲୁ ଆମେ ଲାୟନ୍ ଦେଖବାର୍ ଲାଗି। ଏଇଟା ମାନେ ଫିମେଲ୍ ଆଣ୍ଡ ମେଲ୍ ମାନେ ବୋଧେ ଭିତରେ ଥିଲେ। ଦେନ୍ ଆମେ ଦେଖିଲୁ ଏଲିଫେଣ୍ଟ, ଦେନ୍ ଦେଖିଲୁ ଜିରାଫ, ଦେନ୍ ଦେଖିଲୁ ଆମେ ଟାଇଗର। ଟାଇଗର ବହୁତ ସାରା ସେନୁ ଅଛନ୍, ଦେଖିବେ ଆପଣମାନଙ୍କୁ ବି ମଜା ଲାଗ୍ବା ସେନୁ ଦେଖବାର୍ ଲାଗି, ଆଉର୍ ଛୁଆମାନେ ବି ବହୁତ କିଛି ଶିଖିବେ। ଏଥିର ଲଙ୍ଗ ଭିଡିଓ ବି ଅଛେ, ପ୍ଲିଜ୍ ଯାଇକରି ଆପଣମାନେ ଦେଖିବେ, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଦେନ୍ ସରୀସୃପ ସେକ୍ସନ୍ କେ ଆସ୍ଲୁ, ଏଣ୍ଡୁଅ ଦେଖିଲୁ, କଇଁଛ ଦେଖିଲୁ, ସ୍ନେକ୍ ଦେଖିଲୁ। ଦେନ୍ ଆସ୍ଲୁ ଆମେ ଟୟ ଟ୍ରେନ୍ ବସବାର୍ ଲାଗି। ଟୟ ଟ୍ରେନ୍ ବହୁତ ମଜା ଲାଗଲା। ଆପଣମାନେ ଅଧା ଏଥିନୁ ଦେଖି ପକାସନ୍, ମାନେ ଯେନ୍ତା କି ଡିଅର୍ ହେଲା, ତାପରେ ପିକକ୍ ହେଲା, ସବୁ ଦେଖି ପକାବେ। ବୋଟିଂ ଲାଗି ବି ଅଛେ, ରୋପୱେ ବି ଅଛେ। ଆମେ ନାଇଁ ବସି, ଆମର ପାଖେ ଏତେ ଟାଇମ୍ ନାଇଁ ଥାଇ। ଆପଣମାନେ ଛୁଆମାନଙ୍କର ସାଙ୍ଗେ ଯାଇଛନ୍ ବେଲେ ଛୁଆମାନେ ବି ବହୁତ ଏନ୍ଜୟ କରବେ। ଦେନ୍ ଆମେ ପଲେଇ ଆସ୍ଲୁ ବାର୍ଡ ସେକ୍ସନ୍ ନିକେ। ବାର୍ଡସରେ ବି ଦେଖିଲୁ ବହୁତ ସାରା, ହେତେ ତ କ୍ୟାପଚର୍ କରି ନାଇଁ ହେଇ, ବଟ୍ ଆପଣମାନେ ଲଙ୍ଗ ଭିଡିଓରେ ସବୁ ଦେଖିପାରବେ, ଯାଇକରି ଦେଖିବେ। ଆମେ ତାପରେ ବାହାରି ଆସୁ ପାର୍କ, ପାର୍କ ବୁଲସୁ ଅର୍ ପଲେଇ ଆସୁ ନେକ୍ସଟ ଡେଷ୍ଟିନେସନ୍।